ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଇଟା ହଉଥିଲା ଅଗଷ୍ଟ 15 ତାରିଖର ଦିନର ଭିଡିଓ ଏ। ସକାଲେ ସକାଲେ ବାବୁ ଯାଉଥିଲା ଏଇଟା, ନାଇଁ, 7 ବଜେନୁ ଯାଉଥିଲା ଏଇଟା ତାର୍ ସ୍କୁଲକେ। ଝଣ୍ଡା ଗୁଟେ ଧରିଛେ ଦେଖୁନ୍ ତ, ଆଉ ଦେଖଉଛେ ଘେ ଘେ ଆଉ ଯାଉଛେ ସେଟା। ନିନି ନା ଯେଇ ତାହାକେ ଟିକେ ଭଲ୍ ନା ଲାଗୁଥାଇ ବେଲେ ସେ ନା ଯେଇ, ଯାଉଛି ଆଜି। ଆପଣମାନେ କେନ୍ତା ଅଛନ୍ ବତାବେ? ଆମେ ତ ଭଲ୍ ଅଛୁ ନ। ଦେଖୁନ୍, ଏଟା ଆମର୍ ଘରଟା ପୁରା ରୋଡ ତରେ ଅଛେ ନ, ଦେଖିଥିବେ ବହୁତ ଲୋକ୍। ତାର୍ ସ୍କୁଲକେ ପହଞ୍ଚିଲା ପରେ ତ ଏତେ ବଢ଼ିଆ ସଜା ହେଇଥିସି ସ୍କୁଲରେ ଯେ ନା କହୁନ। ନିଜର ଛୋଟ୍ ଦିନ କଥା ସୋର୍ ହେଇଯାଏସି, ଛୁଆମାନଙ୍କୁ ଦେଖିକରି। ଆମେ ଆଘୁ କେନ୍ତା ଗାଁନୁ ବୁଲି ବୁଲି କରି ଏଟା ଗାଉଥିଲୁ ଯେ ହେଟା ସୋର୍ ହେସି। ଆମର୍ ଗାଁନୁ ଏନ୍ତା ଗାଉଥିଲୁ ନା ଆମେ ଛୋଟ୍ ଥିଲା ବେଲେ, ବୁଲି ବୁଲି କରି। ଅଗଷ୍ଟ 15, ଜାନୁଆରୀ 26 ହେବା କି ନା କହୁନ। କେତେ ବଢ଼ିଆ, କେତେ ଉସତ୍ ଲାଗେ ଯେ ଆମକୁ ନା କହୁନ୍। ଆଉ ସେ ବୁନ୍ଦି ମିନ୍କି ଯେନ୍ ଦେବେ ତ ସେଟା ତ ନା କହୁନ। ସେଟା ଖାଇବାର୍ ଲାଗି ଯାଉଥିଲୁ ବେଶୀ କରି ବେଲେ ଚଲେ। ଆପଣମାନଙ୍କର ସୋର୍ ହେସି କେଁ ଛୋଟ୍ ଦିନ କଥା କହେବେ। ଦେଖୁନ୍, ତାର୍ ସ୍କୁଲରେ ଏନ୍ତା ସଜା ହେଇଥିଲା, କେତେ ବଢ଼ିଆ କରାହେଇଥିଲା ତାର୍ ସ୍କୁଲ ନ। ଯାଇଥିଲା ନା ଏଟା। ପାର୍ଟିସିପେଟ୍ ମାନେ କରିଥିଲେ ଛୁଆମାନେ। ତାର୍ ତ ଉସତ୍ ନା କହୁନ, ଝଣ୍ଡାଟେ ପୁରା ଆଗରୁ ଦିନୁ ଘିନି ଆନିଥିଲା। ଏଟା ସନ୍ଧ୍ୟା ବେଲ ଟାଇମ୍ ହେଇଗଲା, ଦିନ ଭରା ଭିଡିଓ କିଛି ନା ବନେଇନ ମୁଇଁ। ଏଟା ସନ୍ଧ୍ୟା ବେଲ ଟାଇମ୍ ହେଇଯାଉଥିଲା, ବାହାରିଥିଲୁ ଏଟା କିଣାକୁଣି ଟିକେ କରବାର୍ ଲାଗି। ପଲେଇ ଆସୁଁ, ଟ୍ରେଣ୍ଡସ୍ ନେ ଅଛି କେଁ ସପିଂ ମଲ୍ ଯେନ୍, ସେନ୍କେ ପଲେଇ ଆସୁଁ ଟିକେ। ଛୁଆକର ସାର୍ଟ ପ୍ୟାଣ୍ଟ ଟିକେ ଆନବାର୍ ଥିସି। ଯେତେ ଘିନ ତ ଛୁଆକର ଖଙ୍ଗିଛେନ ଦେଖୁଛନ୍ ନ, କ୍ୟାଁ କରବେ କହୁନ୍। ଏଟା ପଲେଇ ଆସୁଁ ଦୁହି ମା ପୁଅ, ନିନିକେ ନାଇଁ ନେଇଥି, ତାର୍ ବାପା, ମୁଇଁ ଆଉ ବାବୁ କରି ଯାଏସୁଁ। କିଛି ଏନ୍ତା ଖାସ୍ ନାଇଁ ଲାଗଲା, ବାକି ଛୁଆକର ପ୍ୟାଣ୍ଟ ମାନେ ଆନଲି ହେନ୍ତା, ଇଆଡୁ ସିଆଡୁ ନିନି ଲାଗି ଆନଲି। ନିନି ମାନଙ୍କର ତ ଜହ ଲାଗ୍ସି, କାଁ କରବି, ବାବୁ ମାନଙ୍କରଟା ପଛେ ଟିକେ ନାଇଁ ହେଲେ ଚଲବି, ନିନି ମାନଙ୍କରଟା ନାଇଁ କହୁନ୍ ଯେତ୍କି ଘିନବାର୍ ପଡ୍ସି ଯେ, ଆପଣମାନେ ତ ଜାନିଥିବେ। ଦେଖୁନ୍, ଏଟା ଦୁହି ମା ପୁଅ ଭିଡିଓ ବନଉଥିଲେ, ହାଇ କର କହୁଛେ ସେଟା। ଆପଣମାନଙ୍କୁ ମୋ ଭିଡିଓ ଭଲ୍ ଲାଗଲେ ଲାଇକ୍ ଟେ ଆଉ ସେୟାର ଟେ କରିଦେବେ। ଦେଖୁନ୍, ଏଟା ମୋର୍ ବାବୁ ଭିଡିଓ ବନଉଥିଲା। ମୁଇଁ ଭିଡିଓ ବନଉଛେଁ ମା, ତମେ ଘିନ ନା, ମୁଇଁ ଭିଡିଓ ବନଉଛେଁ କରୁଛେ ସେ। ଦେଖୁନ୍, ଏଟା ମୋବାଇଲ ଧରିଛେ, ସେ ଭିଡିଓ ବନଉଛେ, ସେ ବି ଜାନଲା ନା ମୋର୍ ମା ଭିଡିଓ ବନଉଛନ୍ ବୋଲି। ଦେଖୁଥିଲି ତାର୍ ଲାଗି ପ୍ୟାଣ୍ଟ ସାର୍ଟ ବେଲେ ସେ ଭିଡିଓ ବନଉଥିଲା। ମତେ ଫିର୍ ଇଆଡ଼େ ଦେଖ, ଇଆଡ଼େ ଦେଖ କରୁଥାଏ ସେନୁ। ତାର୍ ଲାଗି ସାର୍ଟ ମାନେ, ଟି-ସାର୍ଟ ମାନେ ଆନଲି, ଏନ୍ତା ଛୋଟ୍ ଛୋଟ୍ ଟା ମାନେ। ହେନ୍ତି ବି ନୂଆଖାଇ ଲାଗି ଘିନବାର୍ ଅଛେ ଫେରି। ବେଲେ ବରଗଡ଼ ଯିମା କହୁଥିଲୁ, ଟାଇମ୍ ନାଇଁ ହେଲା। ଦେଖ, ଏଇଟା ମତେ ଫଟୋ ଉଠଉଛେ, ମୁଇଁ ଏନ୍ତା ଏନ୍ତା କରୁଥିଲି ତାହାକେ। ସେ ମତେ ଏଟା କରୁଥିଲେ, ଫଟୋ ଭିଡିଓ କରୁଛେ ମା, ତମକୁ ମୁଇଁ କରି ଜାନୁଛେ ଫଟୋ ଭିଡିଓ କହୁଛେ ସେ। କାଲିର ସେ ସେମିଆ ଉପମାର ରେସିପିର ବହୁତ ଲୋକ୍ ତାରିଫ କରିଛନ୍। ବହୁତ ବହୁତ ଧନ୍ୟବାଦ ଦିଲ୍ ସେ ଆପଣମାନଙ୍କୁ, ଯେନ୍ ଯେନ୍ ମାନେ ବି ଦେଖିଛନ୍ ଆଉ ଭଲ୍ ହେଇଛେ ବୋଲି କହିଛନ୍। ରେସିପିର ତ ସବୁଦିନ ନା ଦିଏଁ, ବୋର୍ ହେଇଯିବେ ଆପଣମାନେ। ବେଲେ ସବୁଥିଟା ଦିନେ ଦିନେ ଦେଖାମି, ଯେନ୍ତା କି ବୋର୍ ନା ଲାଗବା ମୋର୍ ଭିଡିଓ। ଦେଖୁନ୍, ତାହେ ଭିଡିଓ ସିଆଡୁ ପଲେଇ ଯାଉଛି, ଇଆଡୁ ଫେର୍ ପଲେଇ ଆସି ମତେ ଭିଡିଓ କର, କର କହୁଥିସି ଆଉ ଚାଣ୍ଟି। ଦେଖୁନ୍ ନ, ସେ ଫେର୍ ଷ୍ଟାଇଲରେ ଚାଲିକିରି ଆଇବା ଇହାଦି, ଆଉ ଲାଜେଇ ହେଇଯିବା ପାକେ ବାକି। ଦେଖୁନ୍, ତାର୍ ମୁହୁଁର ଏକ୍ସନ୍ ଦେଖୁନ୍, ଲାଜେଇ ହେଇଯାଉଛି। ହାଇ କର କହିଲି କରୁଛେ ସେଟା ଟିକେ ନ। ତାର୍ ବାପା ହେଟା ସିଆଡେ ଦେଖୁଥିଲେ କାଣା କାଣା ବେଲେ, ଇଆଡେ ଭିଡିଓ ଟିକେ ବନେଇଥିଲି ଏନ୍ତା ନ ସୋଚ୍। ବେଶୀ କିଛି ଏନ୍ତା ଭିଡିଓ ନା କରି। ହଁ, ହେନୁ ତ ଖାଲି ପଲେଇ ଆସ୍ଲୁ, ବାବୁ ତାପରେ ପିଟ୍ ଅଛି, ଏନ୍ତା ଅଛି ବଏଲା ବେଲେ ପଲେଇ ଆସ୍ଲୁ ଏଇଟା ବାହାରି କରି। ନିନିକେ ବି ନା ନେଇଥି, କାଣା ବେଶୀ ଟାଇମ୍ ରହେବେ ସେନୁ। ତାର୍ ଟିଉସନ ଛୁଟି ହେଇଥିଲାନ, ଘରକେ ଆସିଥିଲାନ, ଫୋନ କରିଥିଲାନ ସେ, ଆସ ଜଲଦି ମା କହିକରି। ଏଟା ଆମର୍ ପାଖେ ଜନ୍ମାଷ୍ଟମୀ ହଉଥିଲା, ଦୁହି ଛୁଆକେ ଧରିକି ଦେଖି ଯାଇଥିଲୁ ନା ଏଟା। ନାଟକ ବି ହଉଥିଲା, ଟିକେ ଦେଖିଲୁ ଏଟା, ପଲେଇ ଆସ୍ଲୁ। ଜହ ଟାଇମ୍ ତ ନାଇଁ ରହି, ବେଶୀ ଟାଇମ୍ ନାଇଁ ରହି ହୁଏ, କାଁ କରବେ କହୁନ୍। ହେନୁ ଟିକେ ବାକି ରହେଲୁ ହେନ୍ତା। କେତେ ରାଏତ୍ ତକ୍ ହେଲା କହୁଥିଲେ ଛୁଆମାନେ କି ଆମେ ହେତେ ରାଏତ୍ ତକ୍ ନାଇଁ ରହିନ, ଟିକେ ବାକି ଦେଖିଲୁ ହେନ୍ତା, ପଲେଇ ଆସ୍ଲୁ। ଛୁଆମାନେ ଶୁଇମି ଶୁଇମି ହେଲେ ଯେ। ମୋର୍ ଭିଡିଓ ଭଲ୍ ଲାଗୁଛେ କେଁ କହେବେ ଆଜିରଟା। ଭଲ୍ ଲାଗୁଥିଲେ ଲାଇକ୍ ଟେ ଆଉ ସେୟାର ଟେ କରିଦେବେ। ଆଉ ଯେନ୍ ମାନେ ନୂଆ ନୂଆ ଫଲୋଅର୍ସ ଅଛନ୍, ପଚରୁଛନ୍ କେନ୍ ଗାଁ, କେନ୍ ଗାଁ, ମୁଇଁ ବରପାଲିର ଏ। ସବୁ ଭିଡିଓରେ ବି କହୁଛେଁ।